ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛୁଁ ଭଗବାନଙ୍କର କୃପାରୁ ସମସ୍ତେ ଭଲ୍ ଥିବେ ବୋଲି। ଆଜିକା ଫେର୍ ଗୁଟେ ଚ୍ୟାଲେଞ୍ଜ ଭିଡ଼ିଓକେ ପ୍ରିପେୟାର କର୍ମା ଯାଉଁ। ଫେର୍ ଗୁଟେ ନୂଆ ଚ୍ୟାଲେଞ୍ଜ ଭିଡ଼ିଓଟେ ଆହିକା ଷ୍ଟାର୍ଟ କର୍ମା। ବହୁତ ଦିନ ହେଇଗଲାନ ଇଟା ଚ୍ୟାଲେଞ୍ଜ ଭିଡ଼ିଓ ନି କରବା। ଆହିକା ଚ୍ୟାଲେଞ୍ଜ କର୍ମା ଆଉ ଚ୍ୟାଲେଞ୍ଜରେ ଯିଏ ହାରବା ତାହାକେ ପୁରା ଖତରନାକ ପନିଶମେଣ୍ଟଟେ ଦିଆହେବା। ଯେଉଁ ପହଲା ଚ୍ୟାଲେଞ୍ଜର ଲାଗି କାଣା କାଣା କରାହେବା, ଏ ଯେଉଁ ପ୍ରିପାରେସନ୍ କର୍ମା। ସମସ୍ତେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆଜିକା ବହୁତ ମଜା ହେବା। ଆଉ କିଏ ହାରବା କିଏ ଜିତବାର୍ ଲାଗି ଜାନବାର୍ କେ ହେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ। ଘଣ୍ଟା ହେଲା, ଘଣ୍ଟେ ହେଲା। ନି ଜାନବା, କହ। ହ୍ୟାଲୋ, ହାଏ, ନମସ୍ତେ। ଭଲରେ ଥାଆନ୍ତୁ ସମସ୍ତେ। Welcome back to our channel Princy Eating Show. ଆଜି ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆଜିକା ଆମର୍ ଇଟିଂ ଚ୍ୟାଲେଞ୍ଜରେ ଅଛେ ଦେଶୀ ମୁଗ ଡାଲି, ଶାଗ ଆଉ ମାଛ। ରୋହି ମାଛ। ଯେ ଆଗୋ ଖାଇ ପାରବା, ତାହାକେ କାଣା ଦିଆହେବା? ତାହାକେ କିଛି ଦିଆ ନି ହୁଏ। ଆଉ ବାକି ଯିଏ ହାରିବା, ତାହାକେ ପୁରା ଏକା ଖତରନାକ ପନିଶମେଣ୍ଟ ଦିଆହେବା। ଏଟା କଞ୍ଚା ଲଙ୍କା ଗୁଟେ ଗୁଟେ ଆନିଛୁ, ଆର୍ କେଁ ପନିଶମେଣ୍ଟ ଦେବୁ? ପହଲା ଟାଇମ୍ ସେଟିଂ କରୁଁ, ତାପରେ ଟାଇମ୍ ଦେଇକରି ଖାଏମା ଆଜିକା। 5 ମିନିଟ୍ ଚ୍ୟାଲେଞ୍ଜ ଦେମା। ଆଜିକା ଚ୍ୟାଲେଞ୍ଜରେ ପୁରା ଗୁଟେ ଥାଲି ଭାତ୍ ଆଉ ମାଛ ଦୁଇ ପିସ୍ ଆଉ ଶାଗ୍ ଆଉ ଦାଏଲ୍। ଷ୍ଟାର୍ଟ କର୍ମା ଟାଇମ୍ ଦେଇକରି। ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା। One, two, three, start. 5 minute. 5 minute ଭିତରେ। ବେଶୀ ଟାଇମ୍ ହେଇଗଲା। ନାନୀ, କେତେ ଟାଇମ୍ ଅଛେ? ନି ଢୁଁ, ନି ଢୁଁ, ଆରେ। 1 ସେକେଣ୍ଡ ଖତମ୍। 1 ସେକେଣ୍ଡ, 1 ମିନିଟ୍। କଞ୍ଚା ରହିଗଲେ ମରିଯିମା ତଣ୍ଟିରେ। ନି ରହି ଜାନି। ଖାଇ ଜାନଲେ ନି ରହି। ଦୀପ୍ତି, ଖାଲି ପନିଶମେଣ୍ଟ ନଉଥା। କିଏ ଜିତବା ଦେଖମା। କେତେ ମିନିଟ୍ ହେଇଛେ? 3 ମିନିଟ୍ 11 ସେକେଣ୍ଡ। କିଏ ଜିତବା ଦେଖମା। ମୁଇଁ ଫାଷ୍ଟ। ହରାଲୁ। ପୁରା ସମାନ ଟାଇମରେ ଖାଇ ସାରଲୁ। କେତେ 5 ସେକେଣ୍ଡର ଇଆଡ଼୍ ସିଆଡ଼୍ ହେଇଥିବା ନାଇଁ। ମୁଇଁ ଲାଷ୍ଟକେ ହାରି ଯିମି ବୋଲି ପିଇଦେଲି ଝୋଲକେ। 4 ମିନିଟ୍ ଭିତରେ ଏକା ଖାଇଲୁ। ବର୍ତ୍ତମାନ ହଉଛେ ପନିଶମେଣ୍ଟ ଟାଇମ୍। ନାନୀ ଯେହେତୁ ହାରିଛନ୍, ତାକର୍ ଲାଗି ଏକା ପୁରା ସ୍ପେସିଆଲ ପନିଶମେଣ୍ଟଟେ ଆନି କରି ଆଇଛେଁ। ବହୁତ ଦିନ ମତେ ହରେଇ କରି ପନିଶମେଣ୍ଟ ଦେଇଛନ୍, ଏକା ମୋର୍ ପାଲି। ସମସ୍ତେ ଜାନିଛନ୍, ଏଇଟା ହଉଛେ ଭାଜି ଶାଗ୍। ଓ, 1 ମିନିଟ୍ରେ ଏକ ଝଟକାରେ ଖାଇଦେମି ହେଲେ। ଖାଇ କରି ତ ଦେଖ, ଦେଖମା କେନ୍ତା ଲାଗ୍ବା। ନାଇଁ, ନାଇଁ, ଖାଇ ହେବା କି ନି କଞ୍ଚାଟା? ରାନ୍ଧି କରି ଖାଇଲେ ସିନେ ଭଲ୍ ଲାଗ୍ସି, କଞ୍ଚାଟା ଖ, ତାପରେ ଜାନ୍ମା। ଯାହା ଭଲ୍ ଜିନିଷ୍ ଖାଇଛନ୍ କେଁ, ମାଛ୍ ଯେତେ ଭଲ୍ ଲାଗୁଥିଲା, ସବୁ ଇଟା ବାହାରବା ଇହାଛିନି। କୁଆନ୍, ଧୁଇଥିତୁ ହେଲେ ରେ, ଧୁଇଛୁ କି ନି ରେ? ଧୁଇ କରି ଆନିଛେଁ। ଧୁଏର୍ ଲାଗିଛେ କେଁ ହେଲେ? ଇଟା ଦେଖୁନ୍, ଇଟା ଖାଲି ଶାଗ୍ର ପତର୍ ପକାବାର୍ କେ, ମୁଇଁ ଧୁଇ କରି ଆନିଛେଁ। ଧୁଇ କରି ସଫା କରି କରି ଆନିଛେଁ। ଏଟା କାଣା? ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ପାନ୍ ପତର୍। ମାନବାର୍ କେ ପଡ଼ବା। କେନ୍ତା ଲାଗୁଛେ? ପୁରା ଭଲ୍। ପୁରା ଭଲ୍ ଲାଗୁଛେ ନେ? ଏଥର ରାନ୍ଧି କରି ତମକୁ ଆର୍ ଦିଆନି ହୁଏ। ହେଁ? କଞ୍ଚା ଶାଗ୍ ଦିଆହେବା। ଚେହେରା କେନ୍ତା ବଦଲି ଗଲା? ବଦଲି ଯେ, ବଦଲି। ଦେଖଲା ଲୁକେ ବି ଜାନିଥିବେ। ଦେଖଲା ଲୁକେ ବି ଜାନୁଥିବେ। ମୁହଁର ଚେହେରା ଏକା ତୁମର ଚେଞ୍ଜ ହେଇଗଲା, ଦେଖ। ମୁଇଁ ବଦଲି। ଭାଜି ଶାଗ୍ କଞ୍ଚାଟା ଖାଇବି, କେତନି ବଢ଼ିଆ ଲାଗୁଛେ। ରାନ୍ଧଲା ବେଲେ ଖାଇବି। ବନେ ମଜା ମସ୍ତି ହେଲା। ଆମର୍ ଚ୍ୟାନେଲ୍, ଆମର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଲାଇକ୍ କରବେ, କମେଣ୍ଟ କରବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ଫେର୍ ଦେଖା ହେବା ଆର୍ ଗୁଟେ ନୂଆ ଭିଡିଓରେ, ଆର୍ ଗୁଟେ ଏନ୍ତା ଦମଦାର ଚ୍ୟାଲେଞ୍ଜରେ। ଆଉ ସେଥର ବି ମୁଇଁ ନାନୀକେ ହରାମି। ଦେଖମା। ଦେଖମା ନେକ୍ସଟ ଟାଇମ୍।